ମକେ କର ଗାଲ ବର, ତମର କର ଗାଲ ବର। ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ସୁଇଟ୍ ଆଣ୍ଡ ସୁରିଲା ସିଙ୍ଗର RK ରକଷ୍ଟାରର କୁସନା ଦାଦା। ତାକର୍ ଗୀତ୍ ଯେତେବେଲେ ଆଏସି, ମାର୍କେଟ ହଲି ଯାଏସି। ଆସିଛେ 16 ସାଲି, ଆସୁନ୍ ଜାନମା ସଙ୍ଗର ଡିଟେଲ୍ସ। ଭିଡିଓଟାକେ ଲାଷ୍ଟ ତକର୍ ଦେଖୁନ୍, ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ଥିବା ବେଲ୍ ଆଇକନ୍ ଦବେଇ ଦଉନ୍। ଜୁହାର, ମୁଇଁ ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ରିଭ୍ୟୁଜ୍ ନେ। TK production YouTube channel ନେ ଆସିଯାଇଛେ ଗୁଟେ ସୁନ୍ଦର ସମ୍ବଲପୁରୀ ଗୀତ୍। ଗୀତ୍ର ନାଁ ହେଲା 16 ସାଲି। ଗୀତ୍କେ ବହୁତ ସୁନ୍ଦର କରି ଗାଇଛନ୍ ରୁକୁ ଦାଦା, ଇଜା ଆଉ ଆରତି କୁମ୍ଭାର। ସଙ୍ଗକେ ବହୁତ ସୁନ୍ଦର କରି ସଙ୍ଗୀତରେ ସଜେଇଛନ୍ ହେମନ୍ତ ଦାଦା ଆଉ ଲେଖିଛନ୍ ଇଜାର ନିଜେ। ଷ୍ଟାର କାଷ୍ଟରେ ଆପଣମାନେ ସୀମା, ଖୁସି, କୁମକୁମ, କଳାହାଣ୍ଡି କଟପ୍ପା, ଆକାଶ ଆଉ ତ୍ରିଲୋଚନକେ ଦେଖବାକେ ପାଇବେ। କୋରିଓଗ୍ରାଫି କରିଛନ୍ ଯୋଗେନ। ସଙ୍ଗର ଲିଙ୍କ ଆମ ଡିସ୍କ୍ରିପ୍ସନରେ ଅଛେ, ଆପଣମାନେ ଯାଇକରି ଦେଖିପାରବେ। ଆଉ PK production YouTube ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆଜିର୍ ଲାଗି ଏତ୍କି, ଫେର୍ ଭେଟ୍ ହେମା ଗୋଟେ ନୂଆ ସୁନ୍ଦର ଭିଡିଓ ନେ। ଜୁହାର, ଜୟ ମା ସମଲେଇ, God bless you all.